ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଇଟା ଝିରକା କିନି ଶନିବାର ଏ। ଆଉ ଇହାଦେ ମୁଇଁ ଇଟା ବ୍ଲାଉଜ କାଜ ବଟମ କରୁଥିଲି, କାଲ୍ ରାତି ଯେନ୍ ସିଲେଇଥିଲି କିନି, ହେଟା କାଜ ବଟମ କରୁଥିଲି। ୟା ନିନି ବୁଲି ଯାଇଥିଲା, ଆସଲାନ ନା ବେଟା? ହାଇ କରିଦେ, ଦେଖିକରି ହାଇ କରିଦେ ବେଟା, ହାଇ ବେଟା, ହାଇ କରିଦେ, ହାଇ କରିଦେ ସୁନା, ହାଇ କରିଦେ। ଇଟା କିନି ନିନି ବୁଲି ଯାଇଥିଲା, ଖେଇ ଖୁଆ କରି ଦୁକାନ ଆଡେ ଯାଇଥିଲା, ଆଉ ଇହାଦେ ଆସିଛେ। ଆଉ କିନି ଇହାଦେ ଦେଖେଇ ଦଉଛେଁ ବ୍ଲାଉଜ କାଜ ବଟମ କରଲା ପରେ କେନ୍ତା ଦିଶୁଛେ ଯେ। ଇଟା ଦେଖୁନ୍, ଗୁଟେକେ କିନି ଛୋଟ୍ ହାତ କରିଛେଁ, ଆଉ ଗୁଟେକେ ଇଟା ବଡ଼୍ ହାତ, ଆଉ ଗୁଟେ ଗୋଲ୍ ଗଲା, ଆଉ ଗୁଟେ ଚେରଖୁଟିଆ, ଆଉ କିନି ସେ ଗୁଟେ ଗୁଟେ ବର୍ଡରକେ ବ୍ଲାଉଜରେ ଦେଇ କରି କିନି ଆଉ ଗୁଟେ ବର୍ଡରକେ ଇଟା ଦେଖୁନ୍ ଗଲାରେ ଦେଇ ଦେଇଛେଁ। ଆଉ ଡବଲ ବର୍ଡରର ବ୍ଲାଉଜ କିନି ଏନ୍ତା ହେସି, ଦୁହି ବର୍ଡରକେ ଦେଇଦେଲେ କିନି ପଛଆଡ଼େ ଆଉ ଗଲା କେନ ଭଲ୍ ଦିଶବା ବେଲେ ଇଟା ଏନ୍ତା କରିଦେଇଛେଁ ଦେଖୁନ୍। ଦେଖୁନ୍, ଇଟା କିନି କୁକର ଥି ଦାଏଲ୍ ଲଗା ହେଇଛେ, ଆଉ ଇଟା ଚଉଲ୍ ଲଗେଇଛେଁ। ଦେଖୁନ୍, ଇଟା ଫୁଟଲାନ ଭାତ୍। ଆର୍ କେଁ ତୁନ୍ ରାନ୍ଧମୁ ଯେ କି ଜାନେ, ଆଜକା ତୁନ୍ ଶାଗ୍ ତ ନେନ। ବାପା ଶନିବାର ଆଜକା ବଜାର ଯେ ତୁନ୍ ଶାଗ୍ କେଁ କାଟା ଆନବେ। ତାକର୍ ଆନବାରଟା ଟିକେ ଲେଟ୍ ବି ହେସି, କେନ୍ତା କରମୁ ଯେ। ବଜାରରୁ ତୁନ୍ ଶାଗ୍ ଆନବେ, ଦାଦା ବି ଯାଇଛନ୍ ପରେ ବେଲା, ଆନଲେ ରାନ୍ଧମୁ। ଝୁଲୁଛେ କେଁ? ସେଇଟା ଗୁଟେ ହେଇଯାଉଛେ ହାଡ଼େ। ଗଲେ ଲଗେ ତୋର୍ ମା ରେ ସବେ। ହଁ, ଚାଲ୍ ଦେଖେ ନେମି, ଚାଲ୍। ଆମର୍ ଭାତ୍ ଦାଏଲ୍ କିନି ଇଟା ହେଇଥିଲାନ। ଆଉ ନିନିକେ ମୁଇଁ ଆଜ୍ ଜଲ୍ଦି ଗୁଧେଇ ନେଲି ବେଲେ ସେ ସପ୍ତାହର ଲାଗି ଯେନ୍ କଲସ୍ ନେବେ କିନି ହେଟା ଦେଖବା ବୋଲିକରି, ଆଉ ଖୁସ୍ ହେଇଯାଏସି ଆମର୍ ନିନି ହେନ୍ତା ଦେଖବାର୍ ଲାଗି ସବୁ। ଆଗ୍ଲି ଛୁଆ ଦିନେ ଟିକେ ଭିଡ଼୍ ଭିତରକେ ଯିବାର୍ ଲାଗି ମନ୍ ନାଇଁ କରିଥି, ଏଭେ କେତେ ଖୁସ୍ ହେସି। ଇଟା ଦେଖୁନ୍, ବଡ଼ ନାନୀ ରେଡି ହେଇଗଲେନ, ତାକର୍ ନୂଆ ଶାଢ଼ୀ ଇଟା ଦେଖୁନ୍ କେନ୍ତା ଦିଶୁଛେ ତାକର୍ ନୂଆ ସମ୍ବଲପୁରୀ ଶାଢ଼ୀ ଯେ ବତାବେ କମେଣ୍ଟରେ। ଆଉ ଇନ ଆମେ ରେଡି ହେଇକରି ଅଛୁ। ଇଟା ଦେଖୁନ୍, ନାନୀର୍ ବହେନ୍ ଇଟା ଆସିଛେ, ବଡ଼ ନାନୀର। ଆଉ ଇନ ସଭେ ଇଟା ଦେଖବାର୍ ଲାଗି ଇଟା ଜୁଗିଛୁଁ। ଆଉ ନିନି ଇନ ଖେଲୁଥିଲା। ଆଜି ମାନ ଆଗୋ ଦେଖି ମାନ ଯା। ଯିମା, ହାତ ବାଜୁଛେ ନା, ଦେଖି ଯିମା। ମା। ଦୁକାନେ ଅଛେ। ଦେଖୁନ୍, ଇହାଦେ କିନି ଇଟା ବନ୍‌କେ ଇଟା କଲସ୍ ନେଇ ଯାଉଛନ୍। ଆଉ ହେନୁ ଇମାନକେ କେତନି କେତେ ବେଲ୍ ଲାଗିଯିବା ଇହାଦେ, ବେଲେ ସେନୁ ସମକିରର୍ ହାତେ ଧାଗା ବାନ୍ଧବେ ଆଉ ପୂଜା କରବେ କିନି, ବେଲେ କଲସ୍ ଆନବାରଟା ଟିକେ ବନେ ଲେଟ୍ ହେବା। ଆଉ ଇଟା ସାନ୍‌ଟା ଯାଇଥିଲା ନ, ବଡ଼ ନାନୀ ଇନୁ ମିଶଲେ, ବାଟେ ଆମର୍ ଥିଲେ ଇନୁ, ସାନ୍‌ଟା କଲସ୍ ବୁହିବା। ଆଉ ଇଟା ଦେଖୁନ୍, ଦାଦା ଇଟା ତୁନ୍ ଶାଗ୍ ଆନିଥିଲେ ନ, ଶନିବାର ବଜାର ଖପରାଖୋଲ। ଆଉ ଇଟା କଦଲୀ କଞ୍ଚାଟା, ଆଉ ଗାଜର୍ ଆନିଛନ୍, ମୁନଗା ଆନିଛନ୍, ଆଉ ତାପରେ କର୍ଲା। ଆଉ ଆମେ କିନି ଏସୁର୍ ପହଲା କରି ଇଟା ମୁନଗା ଖାଏମୁ ଇ ବର୍ଷର୍ଟା। ଆଉ ଦେଶୀ ମୁନଗା ଏଇଟା, ଏଜକା ମୁନଗା ତରକାରୀ ବନବା ଆମର୍ଟା। ଆଉ ଇଟା ଦେଖୁନ୍, ଇଟା ସବୁ ତୁନ୍ ଶାଗ୍‌କେ ଇହାଦେ ବାହାର୍ କରିଛୁଁ। ଆଉ ଇଟା ଦେଖୁନ୍, ନାନୀ ଇଟା ମସଲା ବାଟୁଛନ୍, ସାନ୍ ନାନୀ। ଆଉ ବାପା ଇଟା ବି ତୁନ୍ ଶାଗ୍ ଆନିଥିଲେ ନ, ତାକର୍ ଗାଡ଼ି ଗୁଡ଼ା ହେଟା ପୁଛୁଛନ୍। ଆସ୍ଲେ କି ସବୁଦିନ ଗାଡ଼ି ତାକର୍ ପୁଛାପୁଛି କରସନ୍, ତାକର୍ ଡ୍ୟୁଟି ନୁ ଆସ୍ଲେ। ଆଉ ଇଟା ଦେଖୁନ୍, ବାପା କେଁ କେଁ ତୁନ୍ ଶାଗ୍ ଆନିଛନ୍ ଯେ କିନି ଦେଖେଇଦେମି ଆପଣମାନଙ୍କୁ। ବାପା ବି ସବୁ ଶନିବାରକେ ଇଟା ତୁନ୍ ଶାଗ୍ ଆନସନ୍ ଖପରାଖୋଲ ବଜାର୍ ନୁ। ଆଉ ଇଟା ଦେଖୁନ୍, ଆନିଛନ୍ ଆଲୁ, ଉଇଲ୍ ଆଉ ଇଟା ଝୁନଗା ଅଛେ। ତାପରେ ଇଟା କିନି ପୁଟଲ୍ ଆନିଛନ୍। ଆଉ ଇଟା କଞ୍ଚା ମଟର୍ ଅଛେ ଇ ଜରିଥି ଇଟା। ଆଉ ଇଟା ସବୁକେ ଇଟା ଗଦେଇଛନ୍ ଇନୁ, ଆନିକରି ବେଗ୍ ଥି ଆନସନ୍ କିନି, ସବୁକେ ଇଟା ଇନ ରଖିନେସନ୍ ଯେ ତେହେରେ ଫେର୍ ଇଟା ଆମେ ବେଟିକରି ରଖସୁଁ ସବୁ ଯତନ୍ କରି। ଆଉ ଇଟା ଦେଖୁନ୍, କଞ୍ଚା ମିର୍ଚା ବି ଆନିଛନ୍। ମୂଲା ବି ଆନିଛନ୍, ଆଉ ସବୁ ତୁନ୍ ଶାଗ୍‌କେ କିନି ଇଟା ରଖିଦେମି। ତାପରେ ଇଟା ଦେଖୁନ୍, ନାନୀ କିନି ମୁନଗା ଆଉ ବେଗନ୍‌କେ ସିଝେଇ ଦେଇଥିଲେ ନ, ଆଉ ଇଟା ମୁଇଁ ଆଲୁକେ କାଟିକରି ସିଝେଇ ଦେଇଛେଁ। ଆଉ ଆଝିର୍କା ମୁନଗା ଝୁଲ୍ ବନବା ଆମର୍ଟା, ବହୁତ ଟେଷ୍ଟି ବନିଥିଲା। ବୁଢ଼ୀ ବଲବାଟା ମୁଇଁ ଗୁଟେ ନୁ। ଲାଇନ୍ କରି ଯିବଲେ ସିନା ଭଲ୍ ଦିଶବା, ଥେବ ବଲ। ଆମର୍। ଆମର୍ ରନ୍ଧା ବଢ଼ା ସରିଥିଲାନ। ଆଉ ଇଟା ଦେଖୁନ୍, କଲସ୍ ଇଟା ନଉଛନ୍, କେତେ ସୁନ୍ଦର ଦିଶୁଛନ୍ ଦେଖୁନ୍, ରୋଡ୍ ପୁରା ପେକ୍ ହେଇଯାଇଛନ୍। ଆଉ କିନି ଇଟା ନେବେ ଇହାଦେ ଓ ବସାବେ, ତାପରେ ପୂଜା କରବେ ଯେ କିନି ବହୁତ୍ ଲେଟ୍ ହେଇଗଲା। ଆଉ କେତେ ଗା 3 ଉପରେ ହେଇଗଲା, 3-4 ବାଜିଗଲା ପୂଜା କରବାରଟା। ତାପରେ କିନି ଆଝିରକା ତ ଇଟା କଲସ୍ ବସେଇ କରି ପୂଜା କରବେ, ତାପରେ କେଲଠାନୁ ଲେକିନି ଭାଗବତ ଆରମ୍ଭ ହେବା, ସେ ଗାୟକ ଆସବେ ଓ କିନି କେଲଠାନୁ ଆରମ୍ଭ ହେବା ସପ୍ତାହ। ଆମର୍ ଭାଲଡୁଙ୍ଗରି କିନି ଇଟା ଗହଲ ଗହଲ ଲାଗ୍ବା 7 ଦିନ। ତ ଦେଖି ଆସବେ ଆପଣମାନେ ଭାଲଡୁଙ୍ଗରିକେ ସପ୍ତାହ ଦେଖି, ଆଉ ଭାଗବତ ଶୁନି ଆସବେ। ତ ଦେଖୁନ୍, ଇଟା କିନି ନିନି ଶୁଇକରି ଉଠିଥିଲାନ, ଘରେ ଖେଲୁଛେ। ତ ଆଜିର ଭିଡିଓଟା କିନି ଏତ୍କି ନ। ଆଉ ଯଦି ଭିଡିଓ ଆମର୍ ଭଲ୍ ଲାଗଲେ କିନି ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ବେଲେ ସବସ୍କ୍ରାଇବ୍ ଗୁଟେ କରବେ। ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ଟା।